ହାଇ ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ? ଆଉ ଆଜି ଆମେ ବନାମା ଟୋଲ୍ ଚନାର ଭଜା। ଆଉ ମୁଇଁ ସେଥିର୍ ଲାଗି ଟୋଲ୍ ଆଉ ଧୁବ୍ ଚନା ଛୋଟକେ ସିଝେଇ ଦେଇଛେଁ। ଆଉ ଗୋଟେ ଚାମଚ ଗରମ ମସଲା ନେଇଛେଁ, ଅଧା ଗିନା ବଟା ମସଲା ଆଉ ଗୋଟେ ଗିନା ପିଆଜ ନେଇଛେଁ। ଏତିକି ନେଇକରି ଆମେ ଟୋଲ୍ ଚନାର ଭଜା ବନାମା। ଇ ଭଜାଟା ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣମାନେ ବି ମିଲଲେ ଥରେ ନିଶ୍ଚୟ ଟ୍ରାଏ କରି କରି ଖାଇ ଦେଖିବେ। ଚାଲୁନ୍, ବନାବାରଟା ଷ୍ଟାର୍ଟ କର୍ମା। ଆଉ ମୁଇଁ ଗ୍ୟାସ୍ ଅନ୍ କରିକି କଢ଼େଇ ବସେଇ ଦେଇଛେଁ। ଆଉ ଆମର୍ କଢ଼େଇ ଗରମ ହେଇଗଲାନ। ଆଉ ଏଥିରେ ମୁଇଁ ତେଲ୍ 2 ଚାମଚ ଦେଇ ଦେଇଛେଁ। ତେଲ୍ ଗରମ ହେଇଗଲା ପରେ ଏଥିରେ ଅଧା ଚାମଚ ସୋରଷ ଦେମା। ଆଉ ସୋରଷ ଭଲସେ ଫୁଟିଗଲା ପରେ ପିଆଜ ଦେମା। ଆମର୍ ପିଆଜ ଏଖେନ୍ ଭଲସେ ପୁରା ଭାଜି ହେଇଗଲାନ। ଏଥିରେ ଆମେ ହଳଦୀ ପାଉଡର 1 ଚାମଚ ପକେଇଦେମା। ଭଲସେ ମିକ୍ସ କରି କରି ଦେଇଦେମା। ଆଉ ମସଲା ସିଝବାର୍ ଲାଗି ମୁଇଁ ଏଥିରେ ଟିକେ ବାକି ପାଏନ୍ ଆଡ୍ କରୁଛେ। ଆଉ ଟିକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ହଁ, ମସଲାଟା ଭଲସେ ସିଝିଗଲାନ। ତାକେ ଲଗେଇଦେମା ଟୋଲା ଚନାକେ। ଭଲସେ ମିକ୍ସ କରିଦେମା। ଟିକେ ଲାଗ୍ବା ନୁନ୍ ଲଗେଇଦେମା। ଗ୍ୟାସ୍ ଫ୍ଲେମ୍ରେ ହାଇ କରିକି ଏଥିରେ ଆଉ ଟିକେ ବାକି ପାଏନ୍ ଦେଇଦେମା। ଆଉ ଟିକେ ଟିକେ ଖାପିଦେମା। ଏଟା ଫୁଟିଗଲା ପରେ ଏଥିରେ ଗରମ ମସଲା 1 ଚାମଚ ପକେଇ ଆଉ ତାକେ ଭଲସେ ମିକ୍ସ କରିଦେମା। ଆଉ ତାକେ ଆଉ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଭଜା ଆମର୍ ଭଲସେ ପୁରା ଶୁଖା ହେଇଗଲାନ, ଆଉ ସବୁ ପାଏନ୍ ଅଟି ଯାଇଛେ। ଆମର୍ ଟୋଲ୍ ଭଜା, ଆମର୍ ଟୋଲ୍ ଚନା ଭଜା ବନିକି ରେଡି ହେଇଗଲାନ। ଆଉ ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା ଯେ ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ମୋର୍ ଭିଡିଓଟି ଲାଷ୍ଟ ପର୍ଯ୍ୟନ୍ତ ଦେଖବାର୍ ଲାଗି ଧନ୍ୟବାଦ।